ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ ଭଗବାନଙ୍କର କୃପାରୁ। ଆପଣମାନେ ବି ବହୁତ ଭଲରେ ଥାଉନ୍। ଇଟା ହଉଛେ ସକାଲର ଟାଇମ୍, ଦିନ ହଉଛେ ରବିବାର। ତ ଇଟା ସକାଲୁ ସକାଲୁ କିନି 2 ଦିନ ଆଘନୁ ଯେନ୍ ଧୁକା ପବନ କରିଥିଲା, ସେଥିର୍ଲାଗି ବୋଲିକିରି ବହୁତଟେ, ମାନେ ପତର କାଁକାଟା ମାନେ ଆମର୍ ପିପେଲ୍ ଗଛ୍ ଯେନ୍ ଅଛେ ସାମ୍ନାତି ବହୁତଟେ ପତର ଉଡ଼ିଥିଲା ଇଟା। ତ ବାରି ଘର୍ ସବୁଆଡ଼େ ସଫା କରିଥିଲୁନ, ଖାଲି କିନି ଛତ୍ଟା ଟିକେ ବାକି ଥିଲା ଇଟା ସଫା କରବାର୍ ଲାଗି। ତ ହେଥିର୍ ଲାଗି ଇଟା ନାନୀ ଆଉ ମୁଇଁ ମିଶିକରି ଇଟାକେ ବନ୍ଢଉଛୁଁ। ଆଉ ନାନୀ ଆଘନୁ ଆସ୍ଲେନ, ମୁଇଁ ଟିକେ ଲେଟ୍ରେ ଆସ୍ଲି, କାଁଜେ ବେଲେ ମୁଇଁ ଟିକେ ସେ ଗରମ୍ ପାଏନ୍ କାକାଡ଼ା ମାନେ ଟିକେ ପିଇଲି ବେଲକେ ମତେ ଟିକେ ଲେଟ୍ ହେଇଗଲା। ତ ଦେଖୁନ୍, ଇଟା ବନ୍ଢେଇ ଚତ୍ରେଇ କରି କିନି ନ ପୁଡ଼େଇ ଦେମୁ, ହେଲେ ସେଟା ସଫା ହେଇଯିବା। ଆଉ ଏନ୍ତା ତ ଏଥର ସବୁଦିନ ହିଁ ହେବା। ଏଖେନ୍ ଧୁକା ପବନ କାକାଟା ମାନେ ଇଟା ମୌସମ ଏ ହେଥିର୍। ଆଉ ଏଥର ଏନ୍ତା ବେଲ୍ ବେଲ୍ ବୁଡ଼ିଆ, ବେଲ୍ ବେଲ୍ ବୁଡ଼ିଆ ବେଲେ ବେଲୋ ବେଲିଆ ଧୁକା ପବନ, ଘିର୍ ଘିର୍ ଚଡ଼୍ ଚଡ଼୍ ପାଏନ୍ ବର୍ଷା ଇଟା ଷ୍ଟାର୍ଟ ହେବା। ଆଉ ଆମ୍ ମାନେ ସବୁ ଝଡ଼ି ଗଲାନ ଇ ଧୁକା ପବନର୍ ଲାଗି। ଆଉ ହେନ୍ତା ହେସି, ଯେବେ ବି କିନି ଆମ୍ ଲାଗ୍ସି କି ଇଥର ନେଇଗା, ଇଥର ବହୁତଟେ ଆମ୍ ହେବା କହିକିରି, ତ ହେଥର ହେନ୍ତା ନ ହେସି କି ଧୁକା ପବନ ବହୁତଟେ ଆଏସି, ଆଉ ତାପରେ ଯେତ୍କି ଆମ୍ ଥିସି ସବୁ ଝଡ଼ି ଯାଏସି। ତ ଆଚାର୍ ବନାବାର୍ କି ବି ଆଉ ନାଇଁ ମିଲେନ। ତ ହେନ୍ତା ହେସି। ଆଉ ଆଜିର୍ ଭିଡିଓଟା କିନି ମୁଇଁ ମାନେ ଭାବୁଥିଲି କି କାଲିରର୍ ଭିଡିଓ ଟିକେ ବାଗିର୍ କ୍ଲିପ୍ ଅଛି ମୋର୍ ପାଖେ, ତ ସେଟା ଏଡ୍ କରବାର୍ ଲାଗି। ଫେର୍ ଭାବଲି କି ନାଇଁ କରେ ଥାଉ ବୋଲିକରି, କାଁଜେ ବୋଇଲେ ବେଶୀ ଦିନର୍ ଭିଡିଓ ମାନେ ଏଡ୍ କଲେ କିନି ମତେ ନିଜକେ ବି ଭଲ୍ ନାଇଁ ଲାଗେ। ତ ଦେଖୁନ୍, ଏଟା ଛତ୍କେ ବନ୍ଢେଇ ଦେଲି, ତାପରେ ସିଢ଼ି ନ ଟିକେ ବାଗିର୍ ଦୁଇ ଚାରିଟା ହେନ୍ତା ପତର୍ ଥିଲା, ଜହ ବି ନାଇଁ ଥି, ତ ସେଟାକେ ବି ମୁଇଁ ଟିକେ ବନ୍ଢେଇ ଦଉଛେଁ। ଆଉ ତାର୍ପରେ ଯାହା ବି ସିଢ଼ିର ପତର୍ ଅଛି, ସବୁ ବନ୍ଢାଲା ପରେ ସବୁ ତଲ୍କେ ପଡ଼ବା, ତ ତଲ୍କେ ବି ଏଟା ମୁଇଁ ବନ୍ଢେଇ ଦେବି। ଆଉ ବନ୍ଢେଇ ବୁନ୍ଢା ସାରିକିରି ତାପରେ ଗଧା ବୁଢ଼ା କରିକିରି ତାହାର ଫିର୍ ମୁଇଁ ଆଜକା କାଁ କାଣା କର୍ମି ସବୁ ସେୟାର କର୍ମି ଆପଣମାନଙ୍କୁ। ଆଉ କମେଣ୍ଟର ରିପ୍ଲାଏ ନାଇଁ ଦେବାର୍, ବହୁତ ଲୋକ୍ କହୁଥିଲେ, "ଦିଦି, ତମେ କମେଣ୍ଟର ଇଥର ରିପ୍ଲାଏ ନାଇଁ ଦେବାର୍" ବୋଲି। ସରି ସମସ୍ତଙ୍କୁ। ଇଥର କେନ୍ତା ଯେ ବଡ଼ା ନିସତ୍ ଲାଗୁଛି, କିଛି ବି କରବାର୍ କେ ଇଚ୍ଛା ନାଇଁ ହେବାର୍ ବିଲକୁଲ, ଭିଡିଓ ବି ବନାବାର୍ କେ ଇଚ୍ଛା ନାଇଁ ହେବାର୍। ବାକି ଭିଡିଓ ତ ବନାବାର୍ କେ ହିଁ ପଡ଼ସି, ଭଲ୍ ନାଇଁ ଲାଗେ ନାଇଁ ତ। ଆଉ ଦୁଇ ପଇସା ଆଏସି ବି, ମୁଇଁ ସତ୍ଟା କହିଦେସି ଆପଣମାନଙ୍କୁ, ପଇସା ଲାଗି ବୋଲିକରି ହିଁ ବନାବାର୍ କେ ପଡ଼ସି। ତ ହେଥିର୍ ଲାଗି ସମସ୍ତେ କହେସନ୍ ଆମର୍ ସଉକ୍ ଏ, ୟୁଟ୍ୟୁବରେ ମାନେ ଭିଡିଓ ଯେନ୍ ବନଉଛନ୍ ପ୍ରାୟ ଲୋକ୍ କହେସନ୍ କି ଆମେ ସଉକ୍ରେ କରୁଛୁଁ, ସଉକ୍ରେ କରୁଛୁଁ। ବାକି ହେନ୍ତା ନୁହେଁ, ମୁଇଁ ସଉକ୍ ବି ଏ ଆଉ ମୁଇଁ ପଇସା ଲାଗି ବି କରୁଛେଁ। ଭିଡିଓ ଯିଏ ବି ବନାସି ଦୁଇ ପଇସା ମେହନତ୍ କରବାର୍ ଲାଗି ହିଁ, ମାନେ କି କାଣା କହେମି, ମେହନତ୍ ଯଦି ଜଣେ କରୁଛେ ବେଲେ ସେଥି ଦୁଇ ପଇସା ପାଏବାର୍ କେ ବି ଆଶା ରଖ୍ସି। ତ ବାସ୍ ସେଇଟା। ତାପରେ ମୁଇଁ ବନ୍ଢେଇ ଚତ୍ରେଇକିରି ଇଟା ମୁଇଁ ଗାଧି ବୁଡ଼ି ସାରିଥିଲି ନ। ତାପରେ ମୁଇଁ ଇଟା ଚାଉଲ୍ ବହରଉଛେଁ ଆଉ ପଖାଲ୍ କରୁଛେଁ, ଦୁଇ ବେଲିଆ ପଖାଲ୍। ସେଥିର୍ ଲାଗି ବୋଲିକିରି ମୁଇଁ ଇହାଦେ ଚାଉଲ୍କେ ତିନ୍ ଡବା, 3.5 ଡବା ହେନ୍ତା ପା, ମାନେ କି ଡବାଟା ପାକିଆ ଡବା ଏ। ତ ବହରେଇକିରି ଇଟାକେ ପାଛ୍ରି ଦଉଛେଁ। ବହୁତ୍ ଧାନ୍ ଅଛେ, ତ ସେ ଧାନ୍ ମାନେ କିନି ଭଲ୍ ନାଇଁ ଲାଗେ ଖାଏବ ବେଲେ, ସେଟା ଗୁଟେ ଗୁଟେ ବାହାରସି ବେଲକେ। ତ ଇଟାକେ ମୁଇଁ ଇହାଦେ ସବୁ ପାଛ୍ରି ପୁଛ୍ରା ଦେମି। ମା ସେଥର କିନି ବହୁତଟେ ଚାଉଲ୍ ପାଛ୍ରି ଦେଇଥିଲେ, ତ ସେଟା ସରିଗଲାନ। ତ ଇଟା ନୂଆ, ମାନେ ନୂଆ କାଣା କହେମି, ନୂଆ ପ୍ୟାକେଟ୍ ଗୁଟେ ଥିଲା, ସେଟାକେ ମୁଇଁ ବହରେଇଛେଁ। ଆଉ ଚାଉଲ୍ ହେନ୍ତା ବି ଆମେ କିନି ଘିନିକିରି ନ ଆନସୁଁ, ଯେତ୍କି ବି ଧାନ୍ ଆମକୁ ମିଲସି ସେ ସବୁକେ ବିକିକିରି ହେଇ ପଇସାଥି ଚାଉଲ୍ ଆନସୁଁ। ତ ଇଥର କିନି କାହାର୍ ଘରନୁ ଗୁଟେ ଚାଉଲ୍ ଆନିଥିଲେ, ତ ସେଥିର୍ଲାଗି ଧାନ୍, ଗୁଢ଼ି, ବାଏଲ୍, କଲିଆଟା, କାକାଟା ମାନେ ସବୁ ଅଛେ। ଆଉ ଦୁକାନୁ ଯେନ୍ଟା ଘିନି ଆନବ ସେଟା ପୁରା ପରଛା ଥିସି, ବିଲକୁଲ୍ ବି ସେଟାକେ ବାଛିକେ ନାଇଁ ପଡ଼େ, କିଛି କି କରବାର୍ କେ ନାଇଁ ପଡ଼େ, ଆଉ ଭଲ୍ ଲାଗ୍ସି, କାମ୍ ବି ଜହ ନାଇଁ ଲାଗେ କିଛି ଚାଉଲ୍ ମାନେ ବଛା ବୁଛିଟା ମାନେ। ତ ସେଥିର୍ଲାଗି ବୋଲିକରି ତ ଇଟା ମୁଇଁ ଇହାଦେ ଚାଉଲ୍କେ ଲଗେଇଦେମି ଧୁଇ ଧୁଆ କରି। ଆଉ ଇଥର ଖରା ମାସ୍ ଆଏଲାନ, ଦୁଇ ବେଲିଆ ପଖାଲ୍ ଭଲ୍ ଲାଗ୍ସି ଖାଏବାର୍ ଲାଗି। ଆଉ ଫୁରସତ୍ ବି ଏ କହ, ଏକେ ଚାପେ ରାନ୍ଧି ଦେବ ବେଲେ ଦୁହି ବେଲ ଖାଇ ହେଇଯିସି। ତ ହେନ୍ତା ଏ, ତ ଇଟାକେ ମୁଇଁ ଇହାଦେ ଭଲ୍ କରି ଧୁଇଦେମି ତିନ୍ ଚାର୍ ଥର୍ ପରଛା କରି। ଆଉ ଘରର୍ ଚାଉଲ୍ ଥିବା କିନି ବେଲେ ଟିକେ ଜହନ ମଏଲା ଥିସି, ଘଣ୍ଟା ଶୁଖା, ଫିର୍ ସେଥି କାକାଟା ମାନେ ଥିସି ବେଲେ ହେଥିର୍ଲାଗି ଟିକେ ମଏଲା ଜହ ଥିସି। ହେଥିର୍ଲାଗି ମୁଇଁ ଚାର୍ ପାଞ୍ଚ ଥର୍ ଧୁଇସି ଚାଉଲ୍କେ, ତାର୍ ପରେ ଲଗାସି। ତ ଦେଖୁନ୍। ଚାଉଲ୍ ଲଗେଇଦେଲି, ଆଉ ଇଟା କିନି ଆଜକା ମୁଇଁ ଯେନ୍ଟା ବି ରାନ୍ଧମି ସେଟା ବହରେଇଛେଁ, ଯେନ୍ଟା ବି ବେଲେ ବାଇଗନ୍ ଆଲୁ। ବରି, ବରି ନାଇଁ, ବରି ନାଇଁ ଦିଏଁ, ବାଇଗନ୍ ଆଲୁ ଆଉ ସେ ଯେନ୍ ପନରି ଚନା ନାଇଁ ଥିସି କେଁ, ସେଟା ବତରେଇ ଦେଇଛେଁ। ତ ହେଟା କରିକିରି ମୁଇଁ ରାନ୍ଧ୍ମି ତରକାରୀଟେ। ଆଉ ତୁନ୍‌ଟା କିନି ବହୁତ୍ ଟି ଖୁଜାର୍ ପଡ଼୍ସି, କାଣା ରାନ୍ଧେ, କାଣା ରାନ୍ଧେ ବାଗିର୍ ଲାଗ୍ସି, ସବୁ ଲେଡିଜ୍ ମାନଙ୍କୁ ଲାଗୁଥିବା ନା। ଇହାଦେ ଯଦି ସଖାଲେ କିଛି ଗୁଟେ ରାନ୍ଧିଦେବ ବେଲେ ବେଲୁ ବେଲିଆ କାଣା ରାନ୍ଧ୍ସି ଗା ବାଗିର୍ ଲାଗ୍ସି, ଟିକେ ଭାବବାର୍ କେ ପଡ଼୍ସି। ତ ଦେଖୁନ୍, ଇଟା ଉଇଲ୍ ଶାଗ୍ ବି ମୁଇଁ ରାନ୍ଧ୍ମି। ବିଡ଼େ ନାଇଁ, ଦୁଇ ବିଡ଼ା ଆନିଥିଲେ ମହାରାଜ, ତ ବିଡ଼େ ରାନ୍ଧିଥିଲି ଆଉ ବିଡ଼େ ଇଟା ବାକି ଥିଲା। ତ ଇଟାକେ ମୁଇଁ ବରି, ବାଇଗନ୍, ପାତଲଘଣ୍ଟା ଦେଇକରି ରାନ୍ଧ୍ମି। ଭଲ୍ ଲାଗ୍ସି ଉଇଲ୍ ଶାଗ୍ ଏକା ବରି, ବାଇଗନ୍, ପାତଲଘଣ୍ଟା ଦେଇକରି ରାନ୍ଧ୍ଲେ। ତ ସେଟାକେ ରାନ୍ଧ୍ମି। ଆଉ ତରକାରୀଟେ କର୍ମି, ମହାରାଜ ଲାଗି ଦାଏଲ୍ ଟିକେ ରାନ୍ଧବାର୍ କେ ପଡ଼ବା, ସେ ଭାତ୍ ଖାଏବେ, ପଖାଲ୍ ନାଇଁ ଖାନ୍। ତ ତାକର୍ ଲାଗି ଦାଏଲ୍ ଟିକେ ରାନ୍ଧିଦେବି। ଆଉ ଏନ୍ତା ପଖାଲ୍ କାଁକାଡ଼ା କରବ ବେଲେ ଭଜା ଭୁଜି ଟିକେ, ମାନେ କି ଟିକେ ଚୁଟୁର୍ ପୁଟୁର୍ ହେନ୍ତା ଜିନିଷ୍ ମାନେ ବେଶୀ ଭଲ୍ ଲାଗ୍ସି। ତ ଦେଖୁନ୍, ସବୁକେ ମୁଇଁ କାଟି ଚୁପି ଦେଲି, ତାପରେ ଧୁଆ ଧୁଇ କରିକିରି ଇହାଦେ ରାନ୍ଧବାର୍ଟା ବି ଷ୍ଟାର୍ଟ କର୍ମି। ଆଉ ବହୁତ୍ ଲୋକ୍ କହୁଥିଲେ, "ଦିଦି, ତମର୍ ରନ୍ଧା ଘରର ଟୁର୍ ଟିକେ କରାବ ନ" ବୋଲିକରି। ତ ରହ, ମୁଇଁ ଆଉ କେତେଟା ଜିନିଷ୍ ଚେଞ୍ଜ କରବି ରନ୍ଧା ଘରେ, ତ ହେଥିଲାଗି ନାଇଁ କରାବାର୍। କେତେଟା ଜିନିଷ୍ ଚେଞ୍ଜ ହେଲା ପରେ ତାପରେ ମୁଇଁ ଏକେ ସାରିକିନି ଆପଣମାନଙ୍କୁ ରନ୍ଧା ଘର୍ ଆଉ ମୋର୍ ଘର୍, ମାନେ ମୋର୍ ବେଡରୁମ୍ ହେଲା, ମୋର୍ ସେ ଯେନ୍ ସୋଫା ପକେଇଛେଁ, ସବୁଆଡ଼େ ଟିକେ ସେୟାର କରବି। ହେନ୍ତା ତ ସବୁ ଭିଡିଓରେ ଆପଣମାନେ ଦେଖୁଛନ୍, ଅଲଗା କିଛି ନୁହେଁ, ହେଇଟା ହିଁ ଅଛି। ଆଉ କାଣା କେ ସେୟାର କରମି ବାଗିର୍ ବି ଲାଗ୍ସି ଘାଏ ଘାଏ। ଲେକିନ୍ ବହୁତ୍ ଲୋକ୍ କହୁଥିଲେ, ରିକ୍ୱେଷ୍ଟ କରୁଥିଲେ, "ଦିଦି, ତମେ ଦେଖାବ ନ, ରନ୍ଧା ଘର୍ ଟୁର୍ କରାବ ନ, କିଚେନ୍ ଟୁର୍" କହିକିରି, ତ ମୁଇଁ ସେଥିର୍ଲାଗି କରିଦେମି ଘାଏ। ଆଉ ତାପରେ ଇନ କଢ଼େଇ ବସେଇ ଦେଇଛେଁ। ତାପରେ ହେନ କିନି ସେ ପନରି ଚନା ଯେନ୍ ବୁତରାଲା ହେଇଥିଲାଟା, ସେଟାକେ ଦେଇଦେଲି ସିଝବାର୍ ଲାଗି। ଆଉ ଟିକେ ପାଏନ୍ ବି ଦେଇଦେଲି, ଆଉ ନୁନ୍ ଟିକେ ବି ଦେଇଦେବି। ନୁନ୍ ଟିକେ ଦେଲେ କିନି ଟିକେ ଜଲ୍ଦି କଲା ସିଝି ଯାଏସି। ଆଉ ଆଲୁ ବାଇଗନ୍ କେ କାଟିକିରି ପାଏନ୍ ଥି ପକେଇ ଦେଇଛେଁ, ବାଇଗନ୍ ନାଇଁ ତ କଲିଆ ହେଇଯାଏସି। ଆଉ ହେଟାକେ ବସେଇଦେଲି। ତାରପରେ ଇଆଡ଼େ କିନି ମୁଇଁ ଆଉ ଗୁଟେ କଢ଼େଇ ବି ବସେଇକିରି ଦୁହିଟାକେ ଏକେ ସାରି ରାନ୍ଧିନେମି। ଆଉ ଇହାଦେ କିନି ମୁଇଁ ମହାରାଜ ସାଙ୍ଗେ କଥା ହଉଥିଲି, ଆଉ କାଣା ଗୁଟେ ହେନ୍ତା ବାହାରଲା କଥାଟେ, ଯେନ୍ଥିର୍ ଲାଗି କି ଆମେ ଦୁହି ପଟ ବହୁତ୍ ଟେ ହସୁଥିଲୁ। ମାନେ ଛୋଟ୍ ଛୋଟ୍ କଥା, ଆମେ ଯେନ୍ଟା ବି ମୋବାଇଲରେ ବି ଦେଖୁଥିସୁଁ କିନି ସିରିଏଲ୍ କାଁ କାଣା ମାନେ, ତ ସେ କଥା ମାନେ କିନି ସୋର୍ କରି କରି ଦୁହିଟା ଆମେ ହସୁଥିସୁଁ। ତ ହେନ୍ତା ଛୋଟ୍ ଛୋଟ୍ କଥା ମାନେ ନେଇକିରି ତ ମାନେ ଗୁଟେ ଖୁସି ଥିସି ନାଇଁ କେଁ। ତ ଦେଖୁନ୍, ଇଟା କଢ଼େଇ ବସେଇଦେଲି। ଇ କଢ଼େଇକେ ବହୁତ୍ ଦିନ୍ ହେଇଗଲାନ ୟୁଜ୍ ନାଇଁ କରୁଥି ଇଟା ମୁଇଁ। ଇଥି କାଣା ଗୁଟେ ଏନ୍ତା ରଖା ହେଇଥିଲା, ତ ସେଥିର୍ଲାଗି ୟୁଜ୍ କରା ନାଇଁ ହଉଥି। ତ ଦେଖୁନ୍, ଇଥି ମୁଇଁ ତେଲ୍ ଦେଇଦେଲି, ସୁର୍ଷୋ ଟିକେ ଦେଇଦେଲି, ତାର୍ ପରେ ମୁଇଁ ଇଥି ଶୁଖା ମିର୍ଚା ଦେଇଦେମି। ଆଉ ଉଇଲ୍ ଶାଗ୍ ଥି କିନି ମୁଇଁ ଲେସୁନ୍, ପିଆଜ୍ କିଛି ନାଇଁ ପରଝେଁ। ଏନ୍ତେ ଇନ ଖାଲି ଫୁଟନା ଟିକେ ଦେଇଦେସି, ଶୁଖା ମିର୍ଚା ଦେଇଦେସି ଆଉ ପରଝି ଦେସି। ତାର୍ ପରେ ମୁଇଁ ବରିକେ କିନି ଗୁଣା କରିକିରି ଦେଇଛେଁ, ଦେଖୁନ୍, ହେଇ ସୁରାସୁରି ଦେଇଦେଲି। ଆଉ ଇଟାକେ ଭାଜିକିରି ଉଲଚିବାର୍ କେ ନାଇଁ ପଡ଼େ। ହେଇଥିନ ସେଟାକେ ମୁଇଁ ଭାଜିକିରି ପକେଇଦେମି ଶାଗ୍କେ। ଦେଖୁନ୍, ଇଟାକେ ଏନ୍ତା କରିକିରି ବି ରାନ୍ଧଲେ ଜଲ୍ଦି ହେସି, ଉଲଚା ଉଲଚି ନାଇଁ କଲେ ବି। ତାର୍ ପରେ କିନି ଇଥି ମୁଇଁ ଏନ୍ତା କରିକିରି ଭଲସେ ଘାଣ୍ଟି ଦେମି, ନୁନ୍ ଦେଇଦେବି, ପାତଲଘଣ୍ଟା ବି ଦେଇଦେବି, ଏକେସାର୍ ସବୁ ଦେଇନେମି ନ, ଆଉ ଡାବିକିରି ଇଟାକେ ହେବାର୍ କେ ଦେମି। ତ ଏକେସାର୍ ସେଟା ସବୁ ସିଝିଯିବା। ଆଉ ତାର୍ ପରେ ଇଆଡ଼େ ମୁଇଁ ମୋର୍ ଚନାକେ ଦେଖିମି, ଚନାଟା ଟିକେ ଦରବଟିଆ ସିଝିଲାନ। ତାର୍ ପରେ ମୁଇଁ ଆଲୁ ଆଉ ବାଇଗନ୍କେ ଦେଇ ଦେଇଛେଁ। ଆଲୁ ବାଇଗନ୍ ସାଙ୍ଗେ ଫେର୍ ଟିକେ ସିଝବା ବେଲେ ଭଲ୍ କରି ସିଝିଯିବା। ହଲ୍ଦି ନୁନ୍ ଦେଇ ଦେଇଛେଁ ଆଘନୁ। ତ ଦେଖୁନ୍, ଇଟା ମୋର୍ ହେଇଗଲା ଉଇଲ୍ ଶାଗ୍। ତ ଇହାଦେ ମୁଇଁ ଇଟାକେ ଉଲଚି ଦେମି। ଆଉ ଏଥର କିନି ନୂଆ ନୂଆ ବରି ଯେନ୍ ବି ବରି ବନେଇଥିବ କିନି, ସେଥି କେନ୍ସି ତୁନ୍ ବି ରାନ୍ଧବ ନା, ବହୁତ ହି ଟେଷ୍ଟ ଲାଗ୍ସି। ଆପଣମାନେ ବରି ବନେଇ ସାରଲେନ କିନି? ମୋର୍ ମା ତ ବରି ନିଏ ବନାଏ, ମୋର୍ ମା ମତେ କହୁଥିଲା ବରି ବନେଇଦେବୁ ରେ କହିକିରି, ହେଲେ କିନି ଇ ବାଦଲ୍ ପାଏନ୍ ଲାଗି ବୋଲିକିରି ବନେଇ ନାଇଁ ହେବାର୍ ନ। ତ ଦେଖୁନ୍, ଇନ ମୁଇଁ ତରକାରୀକେ ବି ରାନ୍ଧି ଦଉଛେଁ। ଆଉ ତରକାରୀ ଥି ମୁଇଁ ମସଲା ଦେଇ ଦେଇଥିଲି, ଲେସୁନ୍, ପିଆଜ୍, ଅଦା, ଜିରା, ଇଟା ମାନେ ସବୁ ବାଟିକରି ଦେଇଥିଲି ତରକାରୀ ଥି। ଆଉ ଇଟା ମୋର୍ ତରକାରୀ ବି ରେଡି ହେଇଗଲା। ତ ଏନ୍ତା ଲଟର୍ ପଟର୍ ଏକା କର୍ମି ମୁଇଁ, ଝୋଲ୍ ଝୋଲା ନାଇଁ କରେ। ମତେ ଝୋଲ୍ କଲେ କିନି ପଖାଲ୍ ଭାତେ ଭଲ୍ ନାଇଁ ଲାଗେ। ଏନ୍ତା ଲଟର୍ ପଟର୍ କଲେ ପଖାଲେ ବି ଖାଇ ହେସି, ଭାତେ ବି ଖାଇ ହେସି। ତ ଇଟାକେ ଇହାଦେ ମୁଇଁ ସାର୍ ଦେଲି ରାନ୍ଧି। ତ ଇହାଦେ ମୁଇଁ ଆପଣମାନଙ୍କୁ ଦେଖାମି, ଇଟା ହଉଛି ଦେଖୁନ୍ ମୋର୍ ପିଆଜ୍ ଶାଗ୍। ଆଉ ପିଆଜ୍ ଶାଗ୍ ଆଉ ତାର୍ ପରେ ମୁଇଁ ଆପଣମାନଙ୍କୁ ଦେଖାମି ମୋର୍ ଦାଏଲ୍। ଇଟା ହଉଛି ମିକ୍ସ ଦାଏଲ୍, ସବୁ ପ୍ରକାରର ମିକ୍ସ ଦାଏଲ୍ ଇଟା। ଆଉ ତାର୍ ପରେ ଇଟା ଆମେ ଖାଇ ବସ୍ଲୁନ। ମହାରାଜ ଲାଗି ଯେନ୍ତା କି କହେଲି ମୁଇଁ ଭାତ୍ ରାନ୍ଧିଥିଲି, ତ ତାପନେ ଭାତ୍ ଖାଉଛନ୍। ଆଉ ଇନ ମୁଇଁ ଦେଖୁନ୍ ଆମଚୁର୍ ଦୁଇ କୋଲ୍ ବୁତରେଇଛେଁ, ଆଉ ମହାରାଜ ଲେମ୍ବୁ ଚିଟକିଛନ୍। ମୁଇଁ ଆମଚୁର୍ ଦୁଇ କୋଲ୍ ଚିଟକି କରି ଖାଏଲେ ମତେ କିନି ଭଲ୍ ଭାତ୍ ଖୁଆସି। ଏଇଟା କାଲିର କିନି ପନସ୍ ତୁନ୍ ରାନ୍ଧିଥିଲି ମୁଇଁ, ତ ସେଟା ଥିଲା। ତ ଇଟା ଆମର୍ ମାହି ବେଟି ବି ଖାଉଛେ, ଦେଖୁନ୍, ସେ ଆମଚୁର୍ ଝୋଲ୍ ଥି ଖାଉଛେ। ତ ବସ୍ ଇଟା ହେଲା। ତାର୍ ପରେ କିନି ଇଟା ବେଲ୍ହୁ ବେଲିଆ ଟାଇମ୍ ଏ, ବେଲ୍ହୁ ବେଲେ ରାଏତ୍ ହେଇଗଲାନ, 6:30, 7 ହେନ୍ତା ହେଲାନ। ତ ମୁଇଁ ଭାବଲି କି ବହୁତ ଦିନ ହେଇଗଲାନ, ମୁଇଁ ଦେଖେଇଥିଲି ଆପଣମାନଙ୍କୁ ମୁଗ୍ ଦାଏଲ୍ ଆଉ କୁଲୁଥ୍ ଦାଏଲ୍ ଶୁଖାବାରଟା, ଭାଜବାରଟା। ତ ସେଟା କିନି ଆମର୍ ମାନେ ଘରକେ, ବିହା ଘରକେ ଗଲା ଦିନୁ ଲେ ସେଟା ଥୁଆ ହେଇଛେ ହେନ୍ତି ନ। ମୁଇଁ ନାଏ ଭାଜିଥେଇ କହେସି, ନାଏ ଦଲିଥେଇ। ତ ମୁଇଁ ଭାବଲି ଚାଲ ଇହାଦେ ଟାଇମ୍ ଅଛେ, ମୁଇଁ ଦଲି ଦେସି ବୋଲିକରି। ଆଉ ଏଇଟା ମୁଇଁ ଦଲିକେ ବସିଛେଁ। ତ ଇଟା ହଉଛେ ମୁଗ୍ ଦାଏଲ୍, ଯେନ୍ଟା ଇହାଦେ ମୁଇଁ ଦଲୁଛେଁ। ତ ଇଟା ଦଲି ସାରଲା ପରେ ତାପରେ ମୁଇଁ କୁଲୁଥ୍ ଦାଏଲ୍କେ ବି ଦଲି ଦେବି। ଆଉ ବହୁତ ଦିନ ହେଇଗଲାନ ଥୁଆ ହେଇଛେ ଯେ ହେଇଛେ ଯେ ହେଇଛେ। ତ ଘାଏ ବାଗିର୍ ମୁଇଁ ଇଟାକେ ଶୁଖେଇ ଦେଲି, ତାର୍ ପରେ ଦଲୁଛେଁ, ନାହେଁ ତ ଇଟା ଲେସମେଇ ଯାଇଥିଲାନ। ତ ଏନ୍ତା କାମ୍ ମାନେ କିନି ଏନ୍ତା ହେସି, ଟିକେ ଜଲ୍ଦି କଲା ନାଇଁ ହୁଏ, ମାନେ କି ନିସ୍ତେଇ ନିସ୍ତେଇ କରି ରହିଯାଏସି ସବୁ କାମ୍ ହଦ୍ରି ହଦ୍ରି କରି। ଲେକିନ୍ କାଁ କରବ, ସେ ଜିନିଷ୍ ମାନେ ନାଇଁ କଲେ ଆଉ କିଏ କରିନେବା? ତ କରବାର୍ କେ ପଡ଼ସି, ହଦ୍ରି ହଦ୍ରି କରି ହେଲେ ବି କରବ ହିଁ କରବ ଯେନ୍ତା କରି ହେଲେ। ଠିକ୍ ଅଛେ? ତୋର କାନଟା କେତେ ଆଚ୍ଛା ଲାଗୁଛେ ବେଟା। ହଁ। ତୋର ବାଲଟା କେତେ ସୁନ୍ଦର ଲାଗୁଛେ। ହଁ। ଗାଇଜ୍ ମାନେ ତ ସୁନ୍ଦର ନାଇଁ ଲାଗବାର କହୁଥିଲେ ଗା। ହେନ୍ତା କହୁଥିଲେ। ଗାଇଜ୍ ମାନେ ସୁନ୍ଦର ନାଇଁ ଲାଗବାର କହୁଥିଲେ। ଏ ମୁଇଁ ଦେଇଥିଲି ଦିଦି, ମାଖିଛୁ କେଁ ଦିଦି? ହେଁ? ହେଥିଲାଗି କେତେ ସୁନ୍ଦର ଦିଖୁଛୁ ବେଟା। ମୁଇଁ ଦୁକାନ ଯାଇଥିଲି ବେଲେ। ଓହୋ। ପହେଲା ମୁଇଁ ଏଖେନ୍ ଟିକେ ଦାଏଲ୍ ଦଲସି। ଦାଏଲ୍। ନାଇଁ ବେଟା, ମୁଇଁ ତୋର ମଦତ କରିନେମି। ନାଇଁ ଗା, ମୋର୍ ମଦତ ନାଇଁ ଲାଗେ। କାଁ ହେଲା ଯେ ବେଟା, ତୁଇ ଠକି ଯାଉଛୁ କାଁ? ନାଇଁ ଠକବାର୍। ମୁଇଁ ଠକବାର୍ ନାଇଁ ବେଟା, ମୋର୍ ବେଟି ଦେଖୁଛନ୍ କେଁ, ମଦତ କରିନେମି କହୁଛି। ନା ବେଟା, ମୋର୍ ବେଟା ମଦତ କରିନେସି ମୋର୍, ନା ବେଟି? ରୋଟି ବନାମି, ଫିର୍ ଭାତ ରାନ୍ଧମି, ତ ଏତ୍କି ସାରା କାମ୍ ମୁଇଁ କେନ୍ତା କରମି ଗା? ହେଥିଲାଗି ତ ମୁଇଁ ବାର ବାର ମୋର୍ ବେଟିକେ କହେସି, "ଏ ବେଟି, ମଦତ ଚାହିଏ," କହେସି ବୋଲେ, ହଁ କହେସି ମୋର୍ ବେଟି। ସେ ମତେ କହେସି। ତୁମେ ବି କରବା ମଦତ। ହଁ, ମା ମାନଙ୍କର ମଦତ କରସନ୍, ନାଇଁ ନି ଗା ବେଟା? ସିନା ଦିଦି ମତେ କହିଛେ ମଦତ କରବୁ। ମଦତ କରବ ସବକିର, ଛୋଟ ଛୋଟ ନିନି ମାନେ ଯେନ୍ ମାନେ ଅଛନ୍ କି ନି, ସମସ୍ତେ ତାକର ମା ମାନେ। ଅଛି ଲଡ଼କିଅନ୍ ହେ ମାନେ କରସନ୍, ଯେ ଗନ୍ଦି ଲଡ଼କିଅନ୍ ହେ ଗନ୍ଦା ଗନ୍ଦା ଚିଜ କରସନ୍। ହଁ, ଯେନ୍ ମାନେ ଅଛି ଲଡ଼କିଆନ୍ ନି, ସେମାନେ ମା ମାନଙ୍କର ମଦତ କରସନ୍। ଆଉ ଯେନ୍ ମାନେ ଗନ୍ଦି ଲଡ଼କି କି ନି, ସେମାନେ ମା ମାନଙ୍କର ମଦତ ନା କରନ୍। ମୋର୍ ବେଟି ଯେନ୍ତା ଅଛି ଲଡ଼କି, ମୋର୍ ମଦତ କରସି। ଖାଲି ମୋବାଇଲ ଦେଖସନ୍। ହଁ, ଗନ୍ଦି ଲଡ଼କି ମାନେ ଖାଲି ମୋବାଇଲ ଦେଖସନ୍, ଯେନ୍ତା କି ଆମର ମାଇ। ତୁଇ ବି ତ ଦେଖସୁ ରେ, ତୁଇ ବି ତ ମୋବାଇଲ ଦେଖସୁ। ନିଜର କାଣା ଗୁଟେ କହେସନ୍ ସମ୍ବଲପୁରୀ ଥି, ନା କହେନ। ଚାଲ। ଦାଏଲ୍କେ ଦଲି ଦେଲି, ମୁଗ୍ ଦାଏଲ୍କେ। ତାର୍ ପରେ ଇଟାକେ ଭଲସେ ପାଛ୍ରି ପୁଛ୍ରା କରି ତାର୍ ଛାଲି ମାନକୁ ସବୁ ସଫା କରିକିରି ଇହାଦେ ରଖିଦେମି ଡବା ଥି। ଆଉ ତାପରେ ମୁଇଁ ଦଲମି କୁଲୁଥ୍ ଦାଏଲ୍କେ। ଆଉ ହେନ୍ତା ତ ସିଜନ୍ ପଲେଇ ଗଲାନ କୁଲୁଥ୍ ଦାଏଲ୍ ଖାଏବାର୍, ବାକି ଥିଲେ କେନ୍ ଦିନ କେନ୍ତା ରାନ୍ଧି ହେବା। ମୁଗ୍ ଦାଏଲ୍ଟା ଥଣ୍ଡା ଏ, ତ ମୁଗ୍ ଦାଏଲ୍ଟା କିନି ମୁଇଁ ଏଥର ଖରା ମାସେ ରାନ୍ଧମି ବୋଲିକିରି ଇଟା 2 କେଜି, ହଁ, 2 କେଜି କି କେଜେ ହେନ୍ତା ହେବା। ଆଉ ସେଟାକେ କିନି ମୁଇଁ ଆନିକିରି ମୁଇଁ କାଣା କରସି ନା, ମାସେ ଥି କିନି 4 କେଜି କି 5 କେଜି ମୁଗ୍ ଦାଏଲ୍ ଘିନି ଦେସି। ଆଉ ତାର୍ ପରେ ସେଟାକେ ଏନ୍ତା ବାଛି ପାଛ୍ରି କରି ଦଲି କରି ସବୁ ରଖିଦେଇଥିସି ଯେ କିନି ସେଟା ଆରାମସେ 3-4 ମାସ୍ ପଲେଇ ଯାଏସି। ଆଉ କେଭେ କେନ୍ତା ଆମେ ହେନ୍ତା ବି ତ ଦିନ୍ ବେଲିଆ ଖାଲି ଭାତ୍ ଖାଏସୁଁ, ରାତି ତ ରୁଟି ନ ଖାଉଛୁଁ, ହେଥିଲାଗି ବୋଲିକିରି ଟିକେ ଜହ ଦିନ୍ ପଲେଇ ଯାଏସି। ତ ଦେଖୁନ୍, ଇଟା ଡବା ମାନକେ ଖାଲି କରିକିରି ଭରିଦେଲି। ଆଉ ଡବା କିନି ରନ୍ଧା ଘରେ ଯେତେ ବି ଡବା ହଉ କିନି ସବୁଟା ମାନେ ପୁରେ ନେଇ, ଆଉ ଡବା ଦରକାର ପଡୁଥିସି ନ। ମୁଇଁ ସବୁବେଲେ ଭାବସିଁ କି ଏଥର ହେଲା ଆଉ ଡବା ନାଇଁ ଲାଗେ କହିକିରି, ହେଲେ ଏନ୍ତା ଗୁଟେ ଗୁଟେ ଜିନିଷ୍ ପଲେଇ ଆଏବା ଯେ କିନି ଆପଣମାନଙ୍କୁ ଆଉ ଡବା ଘିନବାର୍ କେ ପଡ଼ସି। ତ ଚାଲୁନ୍, ଇ ଭିଡିଓକେ କିନି ମୁଇଁ ଇନ ଏଣ୍ଡ କରସି, ତାର୍ ପରେ ଆପଣମାନଙ୍କର କେତେଟା ପ୍ରଶ୍ନର ଉତ୍ତର ମୁଇଁ ଦେମି ଇହାଦି। ତ ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ବା, ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ତ ଚାଲୁନ୍ ଦେଖମା। ଆଉ ଇହାଦେ ଇଟା ମୁଇଁ ରନ୍ଧାବଢ଼ା କରି ସାରଲି, ଆଉ ମାକେ ଦେଇ ଦେଇଛେଁ ଖାଇବାର୍ ଲାଗି। ମା ଖାଉଛନ୍, ପଖାଲ୍ କରୁଛେଁ ଦୁହି ବେଲ। ଇଥର ଖରା ମାସ ହେଲାନ ତ ଦୁହି ବେଲ ପଖାଲ୍ ଆମେ ଖାଉଛୁଁ। ସକାଲ ବେଲେ ଖାଲି ମହାରାଜ ଲାଗି ମୁଇଁ କିନି ଭାତ୍ ଯୋଡ଼େ ଛାଇନ୍ ଦେସି, ଆଉ ରାତି ତାକର୍ ଲାଗି ରୁଟି ବନେଇ ଦେସି। ଆଉ ଦୁହି ସାସ୍ ବହ ଦିନ୍ ବେଲେ ବି ପଖାଲ୍ ଆଉ ରାତି ବି ପଖାଲ୍ କରିକିରି ଖାଉଛୁଁ। ଆଉ ଭଲ୍ ଲାଗ୍ସି ନା ପଖାଲ୍ ଖାଇଲେ, ବେଶୀ କିରି ଭଜା କାକେଟା ବରି ଟିକେ ହେବା, ଭଜା ଟିକେ ହେବା ହେଲେ ବେଶୀ ଭଲ୍ ଲାଗ୍ସି ଖାଇବାର୍ କେ। ତ ବସ୍ ଇହାଦେ କିନି ମୁଇଁ କେତେଟା ପ୍ରଶ୍ନର ଆପଣମାନଙ୍କୁ ଉତ୍ତର ଦେମି, ଯେନ୍ଟା କି ବହୁତ ଦିନୁ ପଚରଉଥିଲେ ମତେ। ଆଉ ଇଥର ଗୁଟେ କଥାଟେ କହବାର୍ କେ ଚାହୁଁଛେ, ମୁଇଁ କମେଣ୍ଟର ରିପ୍ଲାଏ ମାନେ ମୁଇଁ ନାଇଁ ଦେବାର୍। ଆପଣମାନେ ଭାବୁଥିବେ କି ମୁଇଁ ଘମଣ୍ଡି ହେଇଗଲିନ, କି ପପୁଲାର ହେଇଗଲିନ କି ଏନ୍ତା ସେନ୍ତା ବୋଲିକିରି ହେଥିଲାଗି କମେଣ୍ଟର ରିପ୍ଲାଏ ନାଇଁ ଦେବାର୍ ବୋଲି। ହେନ୍ତା କିଛି ନୁହେଁ। ମୁଇଁ କେବେ ବି ଘମଣ୍ଡି ନାଇଁ ହେଇ କି କେବେ ବି ପପୁଲାର ହେଲି ବୋଲିକରି ଆଜକା ମୁଇଁ କମେଣ୍ଟର ରିପ୍ଲାଏ ନାଇଁ ଦେବାର୍ ବୋଲି ବି କଥା ନୁହେଁ ସେ। ପପୁଲାର କାଣା ହେଲି ମୁଇଁ? ପପୁଲାର ଆପଣମାନଙ୍କର ଲାଗି ହିଁ ହେଲି। ତ ଆପଣମାନଙ୍କୁ ଇଗ୍ନୋର କରବାର୍ କଥା ମୁଇଁ କେବେ ଭାବି ବି ନାଇଁ ପାରେ। ମୁଇଁ ସବୁବେଲେ ଆପଣମାନଙ୍କର କମେଣ୍ଟ ଦେଖସି। ବାକି କାଣା ହଉଛି ନା, ଇଥର ବହୁତଟେ ହଦରା ଲାଗୁଛେ ସବୁ ଜିନିଷ କରବାର୍ କେ। ବିଲକୁଲ ବି ଇଚ୍ଛା ନାଇଁନ ଭିଡିଓ ବନାବାର୍ କେ ବି ନା। କାଏଁ ବେଲେ ଭିଡିଓ ନାଇଁ ବନାବା ବେଲେ ଦୁଇ ପଇସା ଘରକେ ନାଇଁ ଆସେ, ତ ସେଥିଲାଗି ମତେ ବନାବାର୍ କେ ପଡସି। ବାକି କମେଣ୍ଟର ରିପ୍ଲାଏ ଦେଇ ନାଇଁ ପାରବାର୍ କି ବାକି ମୁଇଁ ଏକ୍ସରସାଇଜ ଫେକ୍ସରସାଇଜ କିଛି ବି ନାଇଁ କରି ପାରବାର୍। ଆଉ ଦିନାଦୁ କଲି ଆଉ ଫେର୍ ଇଟା ନାଇଁ କରବାର୍, କାଏଁ ବେଲେ କିଛି କରବାର୍ କେ ହିଁ ଇଚ୍ଛା ନାଇଁ ହେବାର୍, ସକାଲୁ ଉଠବାର୍ କେ ବି ମନ୍ ନାଇଁ ଲାଗବାର୍। ଆଉ ବରକସା ଉଠୁଛେଁ ଆଉ କରୁଛେଁ। ତ ସେଥିଲାଗି ବୋଲିକରି ଆଉ କମେଣ୍ଟର କେନ୍ସି ବି ପ୍ରଶ୍ନ ଯଦି ଆପଣମାନେ କମେଣ୍ଟରେ ପଚରାବେ ମତେ ବେଲେ ମୁଇଁ କିନି ଭାବୁଛେଁ କି କିନି ହପ୍ତେ କେ ଥରେ ମୁଇଁ ଏନ୍ତା କ୍ୱେଶ୍ଚନ ଆଣ୍ଡ ଆନ୍ସରର ଗୁଟେ ଭିଡିଓଟେ କରମି, ଯେନ୍ଟା କି ଆପଣମାନଙ୍କୁ ସବୁଥିର୍ କ୍ୱେଶ୍ଚନର ଆନ୍ସର ମିଲିଯିବା, ଆପଣମାନଙ୍କୁ ସବୁଥିର୍ ମୁଇଁ ଉତ୍ତର ଦେଇ ପାରମି। ତ ସେଥିଲାଗି ମୁଇଁ ଆପଣମାନଙ୍କୁ କହୁଛେଁ କି ଆପଣମାନେ ପଚରାବେ, ମୁଇଁ ହପ୍ତେ କେ ଥରେ ଆପଣମାନଙ୍କୁ ସବୁଥିର୍ ଉତ୍ତର ଦେମି। ବାକି କମେଣ୍ଟ ମୁଇଁ ସବୁ ପଢିକିରି ହେତି ହାର୍ଟ ଆଉ ଲାଇକ୍ ଦେସି। ୟୁଟ୍ୟୁବରେ ହେଟା ଗୁଟେ ନିୟମ ଆଏ କି ୟୁଟ୍ୟୁବରେ ଯଦି କେହି କମେଣ୍ଟ କଲା ବେଲେ ଆପଣମାନଙ୍କୁ ୟୁଟ୍ୟୁବ ଦେଇଥିସି ସେ ଜିନିଷଟା, ହାର୍ଟ ଆଉ ଲାଇକ୍ଟା, ଯେନ୍ ଦ୍ୱାରା ଆପଣମାନେ ତାହାକୁ ଜଣେଇ ପାରବେ କି ଆପଣମାନେ, ମାନେ ମୁଇଁ ଆପଣଙ୍କର ମାନେ କମେଣ୍ଟକେ ପଢଲି ବୋଲିକିରି ଆପଣମାନେ ଜାନି ପାରବେ। ତ ସେଇଟା। ଆଉ ତ ସବସେ ଫାର୍ଷ୍ଟ ପ୍ରଶ୍ନ ଆସୁଥିଲା କି ଦିଦି, ରିଙ୍କି ଯେନ୍ ଆସିଛେ ତୁମର ଘର, ସେ ଆଉ ଘରକେ ଯିବା କି ରହେବା ତମର ନ ବୋଲି। ତ ରିଙ୍କି ଆଉ ଘରକେ ନାଇଁ ଯାଏ, ରହେବା। ଆଉ କେତେବେଲେ କେନ୍ତା ଏନ୍ତା କୁନୁଆ ବାଗେ ତ ଯାଉଛେ ନ, ତ ହେଥିଲାଗି। ଆଉ ବହୁତଟେ ଆଉ ଗୁଟେ ପ୍ରଶ୍ନ ଆଉଥିଲା କି ବେବିର ବିଷୟରେ କିଛି କହ ବୋଲି। ତ ବେବି ତାର ଶ୍ୱଶୁର ଘରେ ବହୁତ ଖୁସରେ ଅଛି। ଆଉ ଇଟା ଲେଉଟେନ୍ ଆସଲା ନ, ଆସିକିରି ଇଟା ପଲାବାର୍ କେ, କାଲ୍ ପରଦିନ ପଲାବା ବି। ତ ବାସ୍ ଏଇଟା ମୁଇଁ ଫୋନରେ ସବୁବେଲେ ତାର ସାଙ୍ଗେ କଥା ବି ଲାଗସି, ତାର ଶ୍ୱଶୁର ଘର ସାଙ୍ଗେ ବି ଫୋନ କରିସି, କଥା ହେସି। ଆଉ ସମସ୍ତେ ସବୁ ଠିକ୍ ଅଛନ୍, ଆଉ ହେନ୍ତା ସମସ୍ତେ ଠିକ୍ ଥାଉନ୍, ଭଲ୍ ଥାଉନ୍, ଖୁସିରେ ରହୁନ୍। ତ ବାସ୍, ଆଉ ବେବିକେ ନେଇ ଯିବାର କଥା, ବେବିକେ ନେଇ ଯାଇଥିଲେ ଗୁଡୁ, ମୋର୍ ଭାଇ ଆଉ ମୋର୍ ଦାଦାଟେ, ଦୁହି ଲୋକ ହେଇକିରି ଯାଇଥିଲେ। ମା ବାପା ନେଇ ଯିମୁ ବୋଲୁଥିଲେ, ହେଲେ କାକି କହିଲେ କି ଦଶରା ମାସେ ତମେ ଆନବ, ଏଖେନ୍ ଗୁଡୁ ଆଉ ଇ କରି ଦାଦା ଗୁଟେ ସେ କରି ପଲେଇ ଯାଉନ୍ ବୋଲି। ତ ସେଥିଲାଗି ମୋର୍ ମା ବାପା ନେଇକି ନାଇଁ ଗଲେ। ଦଶରା ମାସେ ଆପଣମାନେ ବେବିକେ ଆମର୍ ଘରକେ ଦେଖି ପାରବେ, ଘରେ, ଘରର ଭିଡିଓରେ। ତ ବାସ୍ ସେଟା ଗୁଟେ ପ୍ରଶ୍ନ ଥିଲା। ଆଉ ଗୁଟେ ଥିଲା କି ଆମେ ଇଟା ଡାକ୍ତର ନିକେ ଯାଉଛ କି ନି ବୋଲିକରି। ତ ଆମେ ଡାକ୍ତର ନିକେ ଯାଉଛୁଁ। ଇ ମାସେ ନାଇଁ ଯାଇ, ଇ ମାସେ ଏଥିର୍ ଲାଗି ନାଇଁ ଯାଇ କି ନି ପ୍ରୋବ୍ଲେମ ସଲ୍ଭ ହିଁ ନାଇଁ ହେବାର୍। ତ ମୁଇଁ ଭାବଲି ଗୁଟେ ମାସ ମୁଇଁ ମାନେ ଟିକେ ଭଲ୍ ଏକ୍ସରସାଇଜ କାଁ କାଣା କରମି ବୋଲି, ହେଲେ ବିଲକୁଲ ହେଇ ନାଇଁ ପାରବାର୍। କେନ୍ତା ଯେ ବିଲକୁଲ ହେଇ ନାଇଁ ପାରବାର୍। ଭାବୁଛେଁ କେନ୍ତା ହେବା କେନ୍ତା ନାଇଁ, ସେଥିଲାଗି ମାଇଣ୍ଡରେ ବହୁତ ଟେନସନ, କରବାର୍ କେ କିଛି ବି ଇଚ୍ଛା ନାଇଁ ହେବାର୍, ତ ଏକ୍ସରସାଇଜ ବି କରି ନାଇଁ ପାରବାର୍। ତ ହେଥିଲାଗି ବହୁତ ଟେନସନ ଅଛେଁ ମୁଇଁ, ବହୁତ ବହୁତ, ଯେନ୍ଟା କି କହେସନ୍, ମୁଇଁ କିନି ଦିନ ଭର ଖାଲି ହେଇଟା ହିଁ ଭାବୁଛେଁ କେନ୍ତା କରମି, କାଣା କରମିଟା। ତ ସେଟା ହେଲା ଗୁଟେ ପ୍ରଶ୍ନ। ଆଉ ଗୁଟେ ପ୍ରଶ୍ନ କାଣା ଥିଲା ଗା? ମାମୁର ଝିଅ ଆଉ ମୋର୍ ନାନାର ପୁଅ ଲାଗି ଯେନ୍ ଦେଖା ତକା ହେଲେ, ସେମାନେ ଘର ଦ୍ୱାର ଦେଖି ଗଲେ, ସେମାନେ ଦେଇକିରି ଆଇଲେ, ନଡ଼ିଆ ଧରା କଲେ, ତ ଇ ସବୁ ଯେନ୍ ହେଇଛେ, ସେଟା କହୁଥିଲେ କି ଏତେ ଛୋଟ ଛୋଟ ବୟସରେ ବିହା କାଁ ହେଲା ଯେ କରୁଛନ୍ ବୋଲିକରି। ତ ଦେଖ, ଏନ୍ତା ହେସି ନା, ମୋର୍ ମାମୁ ଘରର ଗାଁଟା ଟିକେ ସେନ୍ତା ଗାଁ ଏ, ମାନେ କି ସେନ କିନି ପଢୁଛନ୍ ଛୁଆମାନେ, ପଢବାରଟା +2 ହେନ୍ତା କରିଛେ ସେ। ତ ହେନେ କିନି ଟିକେ 17-18 ବର୍ଷେ ହିଁ ଛୁଆମାନକୁ ବିହା କରିଦେସନ୍, ପ୍ରାୟ ଲୋକ୍ ବିହା କରିଦେସନ୍। ବାକି ଇଟା ଇଥିର୍ ଲାଗି ବିହା କରୁଛନ୍ କିନି, ମୋର୍ ମାମୁର ସୋଚ୍ ବାକି ହେନ୍ତା ନୁହେଁ। ସେମାନେ ବଢ଼ିଆ, ସେମାନେ ଚାହୁଁଥିଲେ କି ଆମର୍ ସପନା, ତାର୍ ନାଁ ସପନା ଏ, ତ ସେ ପଢୁ ଲିଖୁ ଆଉ ତାରପରେ ବିହା ହଉ ବୋଲିକିରି। ଆଉ ମୋର୍ ନାନାର ପୁଅ ବି ଛୋଟ୍ଟେ ଏ, ମାନେ କି 20 ବରଷ ହଉଛେ, ଲେକିନ୍ ମୋର୍ ନାନା ବିଲକୁଲ ନାଇଁ ପାରବାର୍, ମାନେ କି ତାର୍ ଦେହ ବହୁତ ଖରାପ ଅଛେ। ତ ସେଥିଲାଗି ସେମାନେ ଭାବୁଛନ୍ କି କିନି ଘରେ ଘରେ ତ ଆଏ ଆଉ କରିଦଉଁ ବୋଲିକରି। ତ ସେଥିଲାଗି ବୋଲିକରି ସେମାନେ କରବାର୍ କେ ଇଟା ରେଡି ହେଇଗଲେନ। କମ୍ କମ୍ ବୟସ ହେଲା ବି, ଲେକିନ୍ ଟୁକେଲ୍ କେ 18 ବରଷ ଇଟା ହେଲା। ତ ସେଥିଲାଗି ଆଉ ସେମାନେ ଇଟା ବର୍ଷେ ଫେର୍ ଅଟକିବେ, କାଏଁଯେ ବୋଇଲେ ପିଲାକେ 21 ବରଷ ହେଲେ ଯାଇକିରି ବିହା କରବେ, 20 ବରଷ ଯୁଡ଼ା ବରଷ ଥି ବିହା ନା କରନ୍ ବୋଲସନ୍। ତ ସେଟା ହେଲା ଗୁଟେ ପ୍ରଶ୍ନ। ଆଉ ଗୁଟେ ପ୍ରଶ୍ନ ହେଲା କି ତମର ଝିଆରୀ ମାନେ ତମର ଘରକେ କାଁ ହେଲା ଯେ ନାଇଁ ଆସନ୍? ତ ହେଥିର୍ଟା ତ ମୁଇଁ ବତେଇ ସାରିଲିନ, ବାକି ଏନ୍ତା କିଛି ନୁହେଁ, ମୋର୍ ଝିଆରୀ ମାନେ ମୋର୍ ଘରକେ ଆସନ୍। ଇହାଦେ ଜଷ୍ଟ ବି ଆସିଥିଲେ, ଆପଣ ମାନେ ଦେଖି ପାରୁଥିବେ। ବାକି କାମ ଥିଲେ ଆସନ୍, ସୋଜ୍ ସୋଜ୍ ହେନ୍ତା କେତେବେଲେ କିଏ କାହାର ଘରକେ ହେଲେ ବୁଲି ଯାଇ ପାରୁଛେ। ତାକର କାମ ଥି ସେମାନେ ବ୍ୟସ୍ତ ଥିସନ୍, ସେମାନେ ପଢା ଲିଖା କରସନ୍, ତାକର ମାର ସାଙ୍ଗେ ହେଲ୍ପ ବି କରି ଲାଗସନ୍। ତ ସେଥିଲାଗି ସେମାନେ ହେତ୍କି ବେଶୀ କରି ଆନା ଜାନା ନାଇଁ। ମୁଇଁ ବି ହେନ୍ତା ବେଶୀ କେନେ ଯାଏସି ତାକର ଘରକେ, ହେନ୍ତା କେତେବେଲେ କେନ୍ତା ଗଲା ଆଏଲା ବେଲକେ ଘାଏ ବଗେର୍ ଯାଇକିରି ଯାଇକିରି ଡୁଙ୍ଗି ଡୁଙ୍ଗା କରି ଘାଏ ବସିକିରି କଥା ହେଇକିରି ପଲେଇ ଆସୁଁ। କଥା ହେବାର ବି ଟାଇମ୍ ନା ମିଲବାର ଇ ଭିଡିଓ ବନାବାର ଚକ୍କରରେ, ଇ ଏଡିଟିଂ କରବାର ଚକ୍କରରେ। ତ ସେଟା ହେଲା ଗୁଟେ। ଆଉ ମୋର୍ ଟୁର୍କୁ ତ ହେନ୍ତେ ବି ସବୁବେଲେ ଆଏସି ମୋର୍ ନିକେ। ତ ବସ୍ ଇଟା ଥିଲା କେତେଟା ପ୍ରଶ୍ନ। ଆଉ ଯଦି କିଛି ପ୍ରଶ୍ନ ଅଛେ ବେଲେ ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରିଦେବେ, ମୁଇଁ ସେଟାକେ ଫେର୍ ଆର ହେପ୍ତା ଆପଣମାନଙ୍କୁ ସେଥିରେ ଆନ୍ସର ଦେବି। ତ ଚାଲୁନ୍ ଇ ଭିଡିଓକେ ବି ଏଣ୍ଡ କର୍ମା। ଆପଣମାନଙ୍କୁ ଭଲ୍ ଲାଗଲେ ପ୍ଲିଜ ଲାଇକ୍ କରିଦେବେ। ମୋର୍ ଚ୍ୟାନେଲରେ ନୂଆ ବେଲେ ଲାଲ ସବସ୍କ୍ରାଇବ ଚିହ୍ନକେ ଦାବିକିରି ସବସ୍କ୍ରାଇବ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର ବି କରିଦେବେ। ତାହେଲେ ରଖୁଛେଁ, ଦେଖା ହେମା ଫେର୍ ଗୁଟେ ନେକ୍ସଟ ଭିଡିଓରେ। ଟାଟା।